ସୁଭଦ୍ରା ଯୋଜନାର ସବକର୍ନୁ ବଡ଼, ଇଥର ସବୁଠାରୁ ବେଶୀ ଲୋକ୍ ସୁଭଦ୍ରା ଯୋଜନାଟା ପାଏବେ। ବହୁତ ସାରା ଲୋକଙ୍କର କ୍ୱେଶ୍ଚିନ୍ ଆଉଛେ କି ସୁଭଦ୍ରା ଯୋଜନାରେ ଯେନ୍ ମାନଙ୍କର ନନ୍ NFA ସେମାନଙ୍କର ବି କାଣା ନାଁ କଟି ଯାଇଛେ, ଯେନ୍ ମାନଙ୍କର ଅଣ୍ଡର ପ୍ରୋସେସରେ ରହିଛେ ସେମାନେ ବି କାଣା ପେମେଣ୍ଟଟା ପାଏବେ, ନାଇଁ ପାଏବେ? ଚାଲୁନ୍, ଆଜି ଇ ଭିଡିଓରେ ଆପଣମାନକୁ ସବୁ କ୍ଲିୟରିଟିରେ ବୁଝାମା, ସବୁ ଡିଟେଲ୍ସ, କେନ୍ତା କରି ଆପଣମାନେ ଷ୍ଟାଟସଟା ଦେଖିପାରବେ, କେନ୍ତା କରି ଆପଣମାନେ ଅଣ୍ଡର ପ୍ରୋସେସ ଯଦି ରହିଛେ, ଆପଣ କେଭେ ପେମେଣ୍ଟଟା ପାଇବେ, ସବୁ ଡିଟେଲ୍ସଟା ବତାମି ଆପଣମାନକୁ। ତ ଚାଲୁନ୍ ଦେଖ, ଜାନିଛନ୍ ସୁଭଦ୍ରା ଯୋଜନାର କିସ୍ତିଟା 28 ତାରିଖ ଦିନ ପେମେଣ୍ଟଟା ଆଏବା। ବାକି କେନ୍ ମାନକୁ ଆଏବା? କେନ୍ ମାନେ ଏକାଥରକେ ପାଞ୍ଚଟା କିସ୍ତିର ପଇସା ଏକାଥରକେ 25,000 ପାଏବେ, ଆଉ କେନ୍ ମାନେ 5000 ଲେଖା ପାଏବେ। ଦେଖୁନ୍, ଯେନ୍ ମାନେ ବି ନ୍ୟୁ ଆପ୍ଲାଏ କରିଛନ୍, ଯେନ୍ ମାନେ ବି ନ୍ୟୁ ଆପ୍ଲାଏ କରିଛନ୍, ସେମାନଙ୍କର ଏକାଥରେ, ମାନେ ଯଦି ଏଲିଜିବଲ୍ ଅଛନ୍, ନ୍ୟୁ ଆପ୍ଲାଏ କରିଛନ୍, ସେମାନେ ଏକାଥରକେ 25,000 ଲେଖା ପାଏବେ। ଯେନ୍ ମାନଙ୍କରଟା ଅଣ୍ଡର ପ୍ରୋସେସ ତାଙ୍କର ଷ୍ଟାଟସରେ ଶୋ କରୁଛେ, ସେମାନେ ପେମେଣ୍ଟଟା କେବେ ପାଇପାରବେ? ତ ପହଲା ଦେଖୁନ୍, ଇ ଯେନ୍ 5 ନମ୍ବର କିସ୍ତିଟା ଦିଆହେବା, ଇଟା ଯେନ୍ ମାନେ ନ୍ୟୁ ଆପ୍ଲାଏ କରିଛନ୍ ଆଉ ଯେନ୍ ମାନେ କଣ୍ଟିନ୍ୟୁ ପାଉଛନ୍, ସେମାନଙ୍କୁ ଦିଆହେବା। ଆଉ ଯେନ୍ ମାନଙ୍କର କିସ୍ତିଟା ବାକି ରହିଯାଇଛେ, ଗୁଟେ କିସ୍ତି ପାଇକରି ବାକି ରହିଯାଇଛେ, କେନ୍ ମାନେ ଦୁଇଟା କିସ୍ତି ପାଇକରି ବାକି ରହିଯାଇଛେ, ସେମାନଙ୍କୁ 5 ନମ୍ବର କିସ୍ତି ଦିଆ ହେଇ ସାରିଲା ପରେ ଆପଣଙ୍କୁ ଗୁଟେ ଫିଲ୍ଡ ଭେରିଫିକେସନ କରାହେବା। ଫିଲ୍ଡ ଭେରିଫିକେସନ ସରିଲା ପରେ ଆଉ ଗୁଟେ ମାସ ପରେ ସେମାନେ ଯେନ୍ ମାନଙ୍କର ଅଣ୍ଡର ପ୍ରୋସେସ ରହିଛେ, ଗୁଟେ ଦୁଇଟା କିସ୍ତି ଯେନ୍ ମାନେ ପାଇକରି ଆଉ ନେକ୍ସଟ କିସ୍ତି 3 ନମ୍ବର, 4 ନମ୍ବର କିସ୍ତି ନାଇଁ ପାଏବା, ଗୁଟେ ମାସ ପରେ ସେମାନେ କିସ୍ତିଟା ପାଇପାରବେ, ଯେନ୍ ମାନେ ଅଣ୍ଡର ପ୍ରୋସେସ ରହିଛେ। ଧ୍ୟାନ ସେ, ଯେନ୍ ମାନଙ୍କର ଅଣ୍ଡର ପ୍ରୋସେସ ରହିଛେ ସେମାନେ, ଆଉ NFSC ଥିଲା, ସେମାନଙ୍କରଟା ପେମେଣ୍ଟ ଆଏବା କି ନି, ସେ କଥା କହୁଛେ। ଚାଲ, ନନ୍ NFSC ଯେନ୍ଟା ଅଛେ, ସେଟା ରହିଛେ ଯେନ୍ ମାନଙ୍କର ନାଁରେ ରାସନ କାର୍ଡଟା ନାଇଁନ, ସେମାନଙ୍କରଟା ହଉଛେ ନନ୍ NFSC। ଯେନ୍ ମାନଙ୍କରଟା ରାସନ କାର୍ଡ ଅଛେ, ସେମାନେ NFSC ରହେସି। ସୁଭଦ୍ରା ଯୋଜନା ଯେନ୍ ଯୋଗ୍ୟତା ଅଛେ, ଯେନ୍ ମାନଙ୍କର ରାସନ କାର୍ଡ ଅଛେ, ସେମାନେ ବି ସୁଭଦ୍ରା ପାଇଛନ୍, ଆଉ ଯେନ୍ ମାନଙ୍କର ରାସନ କାର୍ଡ ନାଇଁନ, ସେମାନେ ବି ସୁଭଦ୍ରା ପାଇଛନ୍। ମାନେ ଇନୁ କ୍ଲିୟରିଟି, ଯଦି ଏଲିଜିବଲ୍ ଅଛ ବଲେ 100% ସୁଭଦ୍ରା ଯୋଜନାଟା ପାଏବ। ଆଉ ମୋଷ୍ଟ ଇମ୍ପୋର୍ଟାଣ୍ଟ କଥା ହେଲା, ଯଦି ତୁମର ନିଜର ଆକାଉଣ୍ଟରେ ଯଦି DBT link ନାଇଁନ, ତ ଆପଣମାନେ କେଭେ ବି ସୁଭଦ୍ରା ଯୋଜନା ନାଇଁ ପାଇପାରନ୍। ଆପଣମାନେ ପହଲା ନିଜର ଷ୍ଟାଟସଟା ଚେକ୍ କରୁନ୍, DBT link ଅଛେ କି ଭାଇ ଆପଣଙ୍କର DBTଟା କଟି ଯାଇଛେ, ସେଥିର୍ଲାଗି ଭାଇ ଆପଣଙ୍କର ସୁଭଦ୍ରା ଯୋଜନା ନାଇଁ ପାଇବାର୍। ଆପଣମାନେ ପହଲା DBT, most important କଥା, ଯେନ୍ଟା କି DBT ଦ୍ୱାରା ପେମେଣ୍ଟଟା କରାହଉଛି, ସେଥିର୍ଲାଗି ମୋଷ୍ଟ ଇମ୍ପୋର୍ଟାଣ୍ଟ କଥା ଆପଣଙ୍କର DBT link ଥିବାର କଥା, ସୁଭଦ୍ରା ଯୋଜନା ପାଇବାର ଅଛି। ଯଦି ଆପଣ ଏଲିଜିବଲ୍ ଅଛନ୍ ବଲେ 100% ଆପଣଙ୍କୁ ପେମେଣ୍ଟଟା ମିଲବା।